ଜୁଲାଇ 28 ତାରିଖ ୱାର୍ଲଡ ହେପାଟାଇଟିସ୍ ଡେ। ଏ ବାବଦେ କଥା ଲାଗମା, ଆମର ସାଙ୍ଗେ ଅଛନ୍ ଭିମସାରର ଡିନ୍ ପ୍ରଫେସର ପ୍ରଦୀପ କୁମାର ମହାନ୍ତି। ପ୍ରକୃତରେ ଇ ଡିଜିଜ୍‌ର କାରଣ କାଣା ଆଏ ଆର୍ ଇତାର କେନ୍ତା କରି ଟ୍ରିଟମେଣ୍ଟ କରାହେସି? ସାର୍ ନମସ୍କାର, ଜୁହାର। ନମସ୍କାର। ସାର୍, ଏ ଯୋଉ ହେପାଟାଇଟିସ୍ ପ୍ରାୟ ଇଏ କେତେ ପ୍ରକାର ଅଛେ, କାଇଁଥି ଲାଗି ହେପାଟାଇଟିସ୍ ହେସି? ଏଟା ଗୋଟେ ବିଭିନ୍ନ ପ୍ରକାର ଭୂତାଣୁ ଅଛି, ଯେମିତିକି ଏ, ବି, ସି, ଡେଲ୍ଟା, ତାପରେ ଇ, ଏଇ ପ୍ରକାର ସବୁ ଅଛି ଭୂତାଣୁ। ଏଇଟା ଭୂତାଣୁ ଜନିତ ରୋଗ। Hepatitis A virus, hepatitis B virus, hepatitis C, hepatitis delta virus, hepatitis E, ଏମିତି ବିଭିନ୍ନ ପ୍ରକାର ଭୂତାଣୁ ମାନେ ଅଛନ୍ତି, ଯୋଉଟା କି ଲିଭରକୁ ସଂକ୍ରମଣ କରିକି ହେପାଟାଇଟିସ୍ କରସନ୍। ଆଚ୍ଛା। କେନ୍ତା ହେସି, କେନ୍ତା ଇନଫେକ୍ସନ୍ ହେସି ସାର୍? ସୋର୍ସ କଣ, କଣ୍ଟାମିନେଟେଡ୍ ୱାଟର କି ଫୁଡ୍ କି କାଣା? ଏଟା ଦୁଇ ପ୍ରକାର ଗ୍ରୁପର ଭୂତାଣୁ ମାନେ ଅଛନ୍, ଯେମିତିକି ହେପାଟାଇଟିସ୍ ଏ ଆଉ ଇ। ଏଟା ସାଧାରଣ ଭାବେ ଖାଦ୍ୟ ପାନୀୟ ଦ୍ୱାରା ସଂକ୍ରମିତ ହେଇଥାଏ। କିନ୍ତୁ ହେପାଟାଇଟିସ୍ ବି, ଡେଲ୍ଟା ଏବଂ ସି, ଏମାନେ ସାଧାରଣ ଭାବେ ସଂକ୍ରମିତ ଛୁଞ୍ଚି ଦ୍ୱାରା କିମ୍ବା ବ୍ଲଡ୍ ଟ୍ରାନ୍ସଫ୍ୟୁଜନ୍ ଦ୍ୱାରା କିମ୍ବା ମାଠୁ ଶିଶୁକୁ କିମ୍ବା ଅସୁରକ୍ଷିତ ଆମର ସେକ୍ସ କଲେ, ଯୌନ ସମ୍ପର୍କ। ଯୌନ ସମ୍ପର୍କ ଯୋଗୁଁ ବି ହେଇଥାଏ। ଆଚ୍ଛା, ସେକ୍ସୁଆଲ। ହଁ, ହଁ, ହଁ। ପ୍ରକୃତରେ ଏନ୍ତା କିଛି ସିଜନ୍ ଅଛି କି ସାର୍, ଯେନ୍ତା କି ଏଇ ରେନି ସିଜନରେ ୱାଟର କଣ୍ଟାମିନେସନ୍ ହବାର ବହୁତ ଚାନ୍ସ ଥିସି, ନା ହେନ୍ତି କିଛି ନାହିଁ, ଖରାଦିନେ ବି ହେଇପାରେ? ହଁ, ହେନ୍ତି ହେଇପାରେ, ଯେହେତୁ ଏଇଟା ସବୁ ଭାସି ଯାଇକରି ସେ ମିଶି ଯାଉଛି, ମଳ, ଅନ୍ୟାନ୍ୟ ଜିନିଷ, ଅପରିଷ୍କାର ଜିନିଷ ପାଣିରେ ମିଶୁଛି ଏବଂ ସେ ପାଣିକୁ ଯଦି ଠିକ୍ ଭାବେ ବିଶୋଧନ ନ କରିକି ଏଇଟା ଆମେ ବ୍ୟବହାର କର୍ମା, ତାହେଲେ ଆମକୁ ସଂକ୍ରମଣ ହେଇପାରେ। ଯେମିତିକି ରାସ୍ତାରେ ଧରନ୍ତୁ ଠେଲା ମାନେ ଅଛି, ଯଦି ସେମାନେ ଠିକ୍ ଭାବରେ ହାଇଜେନିକ୍ ନଥିବ। ଠିକ୍ ଭାବରେ ପାଣିଟା ବ୍ୟବହାର ନାଇଁ କରୁଥିବେ ବୋଲେ ସେଠୁ ବି ହବାର ଚାନ୍ସ ଅଛି। ଆଉ ଯେକୌଣସି ହୋଟେଲ, ଯେନ୍ ଜାଗାରେ ବି ଖିଆପିଆ କରୁଛନ୍, ସେଠିକାର ଯଦି ପାଣି ଦୂଷିତ ଅଛି, ସଂକ୍ରମଣ ହବାର ଚାନ୍ସ ଅଛି। ପ୍ରାୟ ଏଇଟା ଜୁଲାଇ, ଅଗଷ୍ଟ, ସେପ୍ଟେମ୍ବର ଏଥିରେ ହେଇପାରେ। ଇଭିନ୍ ଆମର ଦେଖାଯାଇଛି କି ବେଳେବେଳେ ସମର ଭେକେସନରେ ବି ହଉଛି। କାହିଁକିନା ସମର ଭେକେସନରେ ପାଣିର ପରିମାଣଟା ସବୁ ମିଳିବାଟା ଟିକେ କମି ଯାଉଛି। ଆଉ ସେଥିପାଇଁ ସଂକ୍ରମଣର ଚାନ୍ସଟା ବି ବେଶୀ ହେଇଯାଉଛି। ପ୍ରକୃତରେ ସାର୍, ୟାର ସିମ୍ପଟମ୍ କାଣା? କେନ୍ତା କରି ଜଣେ ଜାନବା ଯେ ସେ ହେପାଟାଇଟିସରେ ଆକ୍ରାନ୍ତ ହେଇଛି? ହଁ, ଏଟା ସାଧାରଣ ଭାବେ ପ୍ରଥମ ଅବସ୍ଥାରେ ଜଣକୁ ଖାଲି ଭଲ ଲାଗିବନି, ଦୁର୍ବଳ ଲାଗିବ। ତାପରେ ବେଳେବେଳେ ଅଳ୍ପ ଜ୍ୱର ହେଲା ଭଳିଆ ଲାଗିବ। ତାପରେ ପାଟିର ଟେଷ୍ଟଟା ପଳେଇବ। ଯେମିତି ଯୋଉମାନେ ସିଗାରେଟ୍ ଟାଣୁଛନ୍ତି, ସେମାନେ ବି ସିଗାରେଟ୍ ଟାଣିବା ପାଇଁ ପଛଘୁଞ୍ଚା ଦେବେ। ଆଚ୍ଛା। ଏନ୍ତା। ତାପରେ ଆପଣଙ୍କର ସେଇଟା ଗୋଟେ ଫେଜ୍ କୁହାହଉଛି ପ୍ରୋଡ୍ରୋମାଲ ଫେଜ୍। ତାରପରେ ଆସବା ଆପଣଙ୍କର ଜଣ୍ଡିସ୍ ଫେଜ୍, ଯେମିତି ଆଖିମାନେ ହଳଦିଆ ହେବା, ପରିସ୍ରା ହଳଦିଆ ହେବା, ଆଉ ବେଳେବେଳେ ଆପଣଙ୍କର ଯଦି ମଳଟା ଅଛି, ତାର କଲରଟା ସଫେଦ ଟାଇପର ହେଇଯିବା। ଆଚ୍ଛା। ହଁ, ଏଇଟା ହଉଛି ଲକ୍ଷଣ, ଏ ଚିହ୍ନିବାର ଲକ୍ଷଣ ହଉଛି ପ୍ରାରମ୍ଭିକ। ସେଇ ହିସାବରେ ଆଗକୁ ଟେଷ୍ଟ କଲେ କି ଜଣା ପଡ଼ବା। ଆପଣ ଯେନ୍ତା କହିଲେ ହେପାଟାଇଟିସ୍ ଏ, ବି, ସି, ଡେଲ୍ଟା, ଆର୍ ଇ ଯେନ୍ଟା ଅଛି, ସବୁ ପ୍ରକାରର ହେପାଟାଇଟିସରେ ଲକ୍ଷଣ ଗୋଟେ ପ୍ରକାର କି ଇଏ ଡିଫର କରସି? ହଁ, ଡିଫର କରୁଛି, ଡିଫର କରୁଛି। ଯେମିତିକି ହେପାଟାଇଟିସ୍ ଏ ଆଉ ଇ, ସାଧାରଣ ଭାବେ ଏମାନଙ୍କର ଏକ୍ୟୁଟ୍ ମ୍ୟାନିଫେଷ୍ଟେସନ୍ ହୁଏ, ଆଉ ଅଧିକାଂଶ ଲୋକଙ୍କର ପୁରା ଦେହ ପା ଠିକ୍ ହେଇଯାଏ, ମାସେ, 1.5 ମାସ, 2 ମାସ ଭିତରେ ଠିକ୍ ହେଇଯିବା। କିନ୍ତୁ ହେପାଟାଇଟିସ୍ ଇ ବିଷୟରେ ବିଶେଷ ଅନୁଧ୍ୟାନ କରିବା ପାଇଁ ପଡ଼ିବ। ଯଦି ଜଣେ ପ୍ରେଗନାଣ୍ଟ ଲେଡି, ଗର୍ଭବତୀ ମହିଳାଙ୍କୁ ଏଇଟା ହେଇଥାଏ, ତାହେଲେ ସେଥିରେ ତାର କମ୍ପ୍ଲିକେସନର ଚାନ୍ସ ବଢ଼ି ଯାଇଥାଏ। ଆଉ ସେଠି ଲିଭର ଫେଲିଓର ହେଇକିରି ସେମାନଙ୍କ ମୃତ୍ୟୁ, ପାଖାପାଖି 20% ପ୍ରେଗନାଣ୍ଟ ଲେଡି ଡେଥ୍ ହେଇଯିବାର ଚାନ୍ସ ଅଛି। ସାର୍, ଜେନେରାଲ ଫିଭର ହେଲେ ପ୍ରାୟ ଲକ୍ଷଣ ଯେନ୍ତା କହିଲେ ଆପଣ ଦେହ ଭଲ ନାହିଁ, ତ ଏନ୍ତା ମ୍ୟାଲେରିଆ ହେଲେ କି ଜେନେରାଲ କଫ୍ ଆଣ୍ଡ କୋଲ୍ଡରେ ବି ପାଖାପାଖି ସମାନ ସିଷ୍ଟମ ଆମେ ଫିଲ୍ କରସୁଁ। ହଁ। ଯେନ୍ତା କି ଟେମ୍ପରେଚର ହେବା, ଟିକେ ଅଲଗ ଟାଇପର ଲାଗବା ବଡି ଭିତରେ। ହଁ। ତ ଇଏ କେନ୍ତା ଡିଫରେନ୍ସିଏଟ କେନ୍ତା କରିବେ ଆପଣ? ହେପାଟାଇଟିସ୍ ଲାଗି ହେଇଛେ କି ଟାଇଫଏଡ ହେଇଛେ କି ଏଟା ଗୋଟେ ଫ୍ଲୁ ହେଇଛେ କି ଭାଇରାଲ ଫିଭର ହେଇଛେ? ମାନେ ଆପଣଙ୍କର ଦେଖନ୍ତୁ, ମ୍ୟାଲେରିଆ ଜ୍ୱରର ଯଦି ଟିପିକାଲ ମ୍ୟାଲେରିଆ ଜ୍ୱର ବିଷୟରେ ଭାବବା, ତାହେଲେ ସେ ଜ୍ୱର ସହିତ କମ୍ପ ଆସିବ, ଖୁବ୍ ଜୋରରେ କମ୍ପ ଆସିବ। କିନ୍ତୁ ଏଥିରେ ସାମାନ୍ୟ ଜ୍ୱର ହେବ। ବହୁତ କମ୍ କ୍ଷେତ୍ରରେ, ଯେମିତି ହେପାଟାଇଟିସ୍ ବି କ୍ଷେତ୍ରରେ ଅଧିକ ଜ୍ୱର ହେଇପାରେ। ଏଇଟା ଗୋଟେ ପ୍ରକାର ଗଲା। ଯେମିତି ଫାଲସିପାରମ୍ ମ୍ୟାଲେରିଆ ଅଛି, ସେଥିରେ କମ୍ପ୍ଲିକେସନ୍ ହିସାବରେ ବି ଜଣ୍ଡିସ୍ ହେଇପାରେ। କିନ୍ତୁ ସେଟା ତ ସେଟା ଗୋଟେ ଅଲଗା ଟାଇପ୍‌ର ଜଣ୍ଡିସ୍। ଇ ଟାଇପ୍‌ର ଜଣ୍ଡିସ୍‌ରେ ପରିସ୍ରାଟା ହଳଦିଆ ହେବା, ତାପରେ ମଳଟା ତାମାନେ ସଫେଦ ଦେଖାଯିବା। ହଁ, ଗ୍ରେ, ସ୍ଲେଟ୍ କଲର୍‌ର ଦେଖାଯିବା। ହେଟା ମାନେ ଦେଖିକିରି ଜାଣି ହେବା। ତା ଛଡ଼ା ଟେଷ୍ଟ ମାନେ ଅଛି। କାଇଁ ଟେଷ୍ଟ କରାହେସି ସାର୍, ଜଣ୍ଡିସ୍ ଜାଣବାର୍ ଲାଗି? ହଁ, ଜଣ୍ଡିସ୍ ଜାଣବାର୍ ଲାଗି ତ ଲିଭର ଫଙ୍କସନ୍ ଟେଷ୍ଟ ଅଛି, ସେଥିରୁ ଜଣା ପଡ଼ିବା ଜଣ୍ଡିସ୍ ଅଛି କି ନାହିଁ। ଲିଭରର ସବୁ ଯେନ୍ ଡ୍ୟାମେଜର ଯୋଉ ମାର୍କର ମାନେ ଅଛି, ଯେମିତିକି ଏନଜାଇମ୍, ଲିଭର ଏନଜାଇମ୍ ଅଛି, ସେଗୁଡ଼ାର ସବୁ ପରିମାଣ ବଢ଼ିଯିବା ରକ୍ତରେ। ଏଟାକୁ ଛାଡ଼ିଦେଲେ ଆମେ ହେପାଟାଇଟିସ୍ ଏ ଲାଗି ତାଙ୍କର ଆଣ୍ଟିବଡି ଟେଷ୍ଟ ଅଛି, ତାପରେ RNA test ଅଛି, ସେଇ ହିସାବରେ ଆମେ ଟେଷ୍ଟ କଲେ ଜଣା ପଡ଼ିଯିବା ହେପାଟାଇଟିସ୍ ଏ, ବି, ସି। ବି ପାଇଁ ବିଭିନ୍ନ ପ୍ରକାର ଟେଷ୍ଟ, ଯେମିତିକି ଗୋଟେ ଆମର hepatitis B surface antigen test, HBsAg test, ସେଥିରୁ ଜଣା ପଡ଼ିବା। ଆଉ ତାର ଆଣ୍ଟିବଡି ଆଣ୍ଟିଜେନ୍ ଟେଷ୍ଟ ମାନେ ବି ଅଛି। ହେପାଟାଇଟିସ୍ ଆର୍ ଜଣ୍ଡିସ୍ ଗୋଟେ କି ନା ହେପାଟାଇଟିସ୍ ଗୋଟେ ଷ୍ଟେଜ୍ ଜଣ୍ଡିସ୍? ନାଇଁ, ଜଣ୍ଡିସ୍‌ର ବହୁତ ଗୁଡ଼ାଏ କାରଣ ଅଛି। ଆଖି ହଳଦିଆ ହେବାର ବହୁତ କାରଣ ଅଛି। ତା ଭିତରୁ ହେପାଟାଇଟିସ୍ ଗୋଟେ କାରଣ। ଆଚ୍ଛା, ଟ୍ରିଟମେଣ୍ଟ କାଣା ଅଛି ସାର୍? ଯଦି ଆପଣ ଡାଇଗ୍ନୋସିସ୍ କରିପାରିଲେ, ଠିକ୍ ସମୟରେ ଡାଇଗ୍ନୋସିସ୍ ହେଲା, ଆଇଡେଣ୍ଟିଫାଇ ହେଇପାରିଲା, ହଁ, ଅଛେ, ଜଣ୍ଡିସ୍ ହେଇଛେ ବୋଇଲେ ଟ୍ରିଟମେଣ୍ଟ ଏଲୋପାଥିକରେ କାଣା ଅଛି ପଦ୍ଧତି? ଟ୍ରିଟମେଣ୍ଟ ବୋଲେ ସପୋର୍ଟିଭ୍ ଟ୍ରିଟମେଣ୍ଟ ଅଛି। ସେ ଲୋକ ଯେମିତିକି ପୁଷ୍ଟିସାର ଯୁକ୍ତ ଖାଦ୍ୟଟା ଟିକେ କମେଇ ଦେବା ପାଇଁ ପଡ଼ିବ। ଆଉ ଯେମିତିକି ମାଛ, ମାଂସ, ଏଟା ମାନେ ଟିକେ କ୍ଷୀର ଜାତୀୟ ଜିନିଷ, ଛେନା ଫେନା, ଯେତେବେଳେ ଜଣ୍ଡିସଟା ଅଛି, ବେଶୀ ଅଛି, ସେତେବେଳେ ସେ ଜିନିଷ ଖାଇବେ ନାହିଁ। ସେଠି ଖାଇଲେ ବେଶୀ ବାନ୍ତି ହେବାର ବି ଚାନ୍ସ ଅଛି, ବାନ୍ତି ହେବ। ତା ଛଡ଼ା ସେ ଟିକେ ରେଷ୍ଟ ନେବାର ନିହାତି ଜରୁରୀ ଅଛି। ଆଉ ତାଙ୍କର ମଝିରେ ମଝିରେ ଜଣ୍ଡିସର ପରିମାଣଟାକୁ ବି ଦେଖିବାର ଅଛି। ତାଙ୍କର ଲିଭର ଫେଲିଓରରେ ବେଳେବେଳେ ବିଭିନ୍ନ, ପାର୍ଟିକୁଲାରଲି ଆପଣଙ୍କର ହେପାଟାଇଟିସ୍ ବି କିମ୍ବା ଇରେ ବି ବେଳେବେଳେ ଯେତେ ସେଟାକୁ ଫଲମିନାଣ୍ଟ ହେପାଟାଇଟିସ୍ କହୁଛନ୍ତି। ଫଲମିନାଣ୍ଟ ହେପାଟାଇଟିସ୍‌ରେ ଆପଣଙ୍କର ବ୍ରେନ୍‌କୁ ବି ଧରି ପକେଇବ, ସେଟା ହେପାଟିକ୍ ଏନସେଫାଲୋପାଥି କହୁଛନ୍ତି। ଆଉ ବେଳେବେଳେ ବିଭିନ୍ନ ଜାଗାରୁ ବ୍ଲିଡ଼ିଂ ବି ହେଇପାରେ। ତେଣୁ ସେ ପ୍ରତି ସତର୍କ ରହିବା ଆବଶ୍ୟକ ଅଛି। ଆଉ ସେଟା ସେମିତିଆ କିଛି ବି ଲକ୍ଷଣ ଥିଲେ ତାକୁ ନିରନ୍ତର ଭାବେ ତାଙ୍କୁ ତାମାନେ ଫଲୋଅପ୍ କରିବାର ଅଛି। ଆଉ କିଛି ବି ଅସୁବିଧା ଲାଗିଲେ ହସ୍ପିଟାଲରେ ଆସିକି ଡାକ୍ତର ପରାମର୍ଶ କରିକି ଚିକିତ୍ସା ହେବା ଦରକାର। ଦରକାର ପଡ଼ିଲେ ହସ୍ପିଟାଲାଇଜେସନ୍ ହେଇକି ଚିକିତ୍ସା ହେବା ଦରକାର। ସାର୍, ଆର୍ ଗୋଟେ କଥା କହୁଥିଲେ, ଆମେ ଯେଟା ଜାଣିଛୁ, ଯୋଉ ସେକ୍ସୁଆଲ ରିଲେସନ ଲାଗି HIV ସଂକ୍ରମଣ ହେବାର ଆମେ ଜାଣିଛୁ। ହଁ। କିନ୍ତୁ ଆପଣ ଗୋଟେ କହିଲେ ହେପାଟାଇଟିସ୍ ଲାଗି ଗୋଟେ ସେକ୍ସୁଆଲ, ମାନେ ସେକ୍ସୁଆଲ ରିଲେସନସିପ୍ ବି ଗୋଟେ ହଁ, ସେଟା ହେପାଟାଇଟିସ୍ ବି ଆଉ ସି କ୍ଷେତ୍ରରେ ହେଇପାରବା। ଯଦି ମାନେ ଡିଫରେଣ୍ଟ ପର୍ସନ ତ ସେକ୍ସୁଆଲ ରିଲେସନ ରଖିଲେ କି ଜଣକର ସାଙ୍ଗେ ରଖିଲେ କି ନାଇଁ, ଯେକୌଣସି ବ୍ୟକ୍ତି, ସେ ସ୍ୱାମୀ ହୁଅନ୍ତୁ କିମ୍ବା ଅନ୍ୟ ବ୍ୟକ୍ତି ହୁଅନ୍ତୁ, ଯଦି ସେ କି ସ୍ତ୍ରୀ ହୁଅନ୍ତୁ, ସ୍ୱାମୀ ହେଲେ ବି, ସ୍ୱାମୀ ହୁଅନ୍ତୁ କିମ୍ବା ଅନ୍ୟ ବ୍ୟକ୍ତି ହୁଅନ୍ତୁ, ତାଙ୍କ ଯଦି ହେପାଟାଇଟିସ୍ ବି ସଂକ୍ରମଣ ଥିବ ନିଜ ଦେହରେ, ତାଙ୍କଠୁ ଆସିପାରିବ ପିଲା। ଯିଏ ବି ରଖବା, ସେକ୍ସୁଆଲ ରିଲେସନ ରଖିଲେ ହବ। ହଁ, ମାନେ ସ୍ୱାମୀଙ୍କର ଯଦି ହେପାଟାଇଟିସ୍ ବି ଅଛି ବୋଲେ ତାଙ୍କଠୁ ବି ଆସିପାରବା। ଆଚ୍ଛା। ହଁ। ସେଟା ଅଧିକ ଘାତକ କି କେନ୍ତା ସାର୍, କି ତାର? ହଁ, ମାନେ ସେଟା ବେଳେ ଅଧିକାଂଶ କ୍ଷେତ୍ରରେ ସେମାନେ କ୍ୟାରିୟର ହେଇଯାଆନ୍ତି, ହେପାଟାଇଟିସ୍ ବି କ୍ୟାରିୟର ହେଇଯାଆନ୍ତି। ପରେ ସେମାନଙ୍କର ଅସୁବିଧା ସୁବିଧା ହେଇପାରେ। ସେଟା ହେପାଟାଇଟିସ୍ ବି ଆଉ ସେକ୍ସୁଆଲ ଟ୍ରାନ୍ସମିଶନ। ହଁ, ସେକ୍ସୁଆଲ ଟ୍ରାନ୍ସମିଶନ ଯୋଗୁଁ ହେଇପାରେ। ଆଚ୍ଛା ସାର୍, ଗର୍ଭସ୍ଥ ଶିଶୁ, ଆଜ୍ଞା। ଯଦି ମାକେ ହେପାଟାଇଟିସ୍ ହେଇଛି ବୋଇଲେ ଇତାର ପ୍ରଭାବ ଯେ ହଁ, ଗର୍ଭସ୍ଥ ଶିଶୁକୁ ଯାଇପାରବା। ଯାଇପାରବା। ସେଥିପାଇଁ ଗର୍ଭସ୍ଥ ଶିଶୁର ଜନ୍ମ ହେଲା କ୍ଷଣି ଯଦି ହେପାଟାଇଟିସ୍ ବି କିମ୍ବା ସି ହେଇଥାଏ, ସିର ତ କିଛି ନାହିଁ, ହେପାଟାଇଟିସ୍ ବି ଥିଲେ ତାର ଆଣ୍ଟିବଡି ଅଛି, ଆଣ୍ଟିବଡି ଦେଇହେବ, ତାର ଭ୍ୟାକ୍ସିନ୍ ଅଛି, ଭ୍ୟାକ୍ସିନ୍ ଦେଇହେବ, ଏସବୁ ଅଛି। ବ୍ୟବସ୍ଥା ବି ହେଇପାରେ ସାର୍, ମାର ହେପାଟାଇଟିସ୍ ନାଇଁ ଥିବା କିନ୍ତୁ ଗର୍ଭସ୍ଥ ଶିଶୁ ଇନଫେକ୍ଟେଡ ସମ୍ଭାବନା ହେନ୍ତା ନାହିଁ? ଯଦି ବାପାଙ୍କର ଥିବ ହେପାଟାଇଟିସ୍ ବି, ତାହେଲେ ହେଇପାରିବ। କିମ୍ବା ଯଦି ପରେ କିଛି, ଯଦି ଜନ୍ମ ହେଲା ପରେ ହେଇପାରେ, କୌଣସି ଯଦି ସଂକ୍ରମିତ ଛୁଞ୍ଚି ସଂସ୍ପର୍ଶରେ ଆସିଲା କି ଅନ୍ୟାନ୍ୟ ସଂସ୍ପର୍ଶରେ ଆସିଲା। ଯଦି ଠିକ୍ ଠାକ୍ ସାର୍, ରାଇଟ୍ ଟାଇମରେ ସେ ମେଡିକାଲ ଡକ୍ଟର ସାଙ୍ଗେ କନସଲ୍ଟ ପେସେଣ୍ଟ କରବା, ଆକର୍ଡିଙ୍ଗଲି ଡକ୍ଟରଙ୍କ ଆଡଭାଇସ୍ ହିସାବରେ ଯଦି ସେ ମେଡିସିନ ଔଷଧ କଷା କରବା ବୋଇଲେ କେତେ ସମୟ ଲାଗବା, କେତେ ଟାଇମ୍ ଲାଗବା ଠିକ୍ ହେବାର୍ ଲାଗି? ସେଟା ଆପଣଙ୍କର ପାଖାପାଖି ହେପାଟାଇଟିସ୍ ଏ ଆଉ ଇ କ୍ଷେତ୍ରରେ 1.5ରୁ 2 ମାସ ଲାଗିଯାଏସି ଠିକ୍ ପୁରା। ହଁ, ଆଉ ବି ଆଉ ସିରେ ସେମାନଙ୍କର ଅଧିକାଂଶ ଲୋକ ବିରେ ଭଲ ହେଇଯାଆନ୍ତି ସେମିତି ମାସେ, 1.5 ମାସ, 2 ମାସ ଭିତରେ। କିନ୍ତୁ ତାଙ୍କ ଭିତରୁ କେତେ ପରସେଣ୍ଟ, 1 ଟୁ 2% ସେମାନେ କ୍ରନିକ୍ ଷ୍ଟେଜକୁ ପଳାନ୍ତି। କ୍ରନିକ୍ ମାନେ ସେ 6 ମାସ, 7 ମାସ ଧରିକି ତାପରେ ବି ହେଉଥିବା, ସେଟା ବି ଦେହ ଭିତରେ ଥିବା, ତାର ଅନ୍ୟମାନ ତା ଭିତରେ ଗୋଟେ କମ୍ପ୍ଲିକେସନ୍ ହେଉଛି cirrhosis of liver. Cirrhosis of liver ବି ହେଇପାରେ ଲଙ୍ଗ ରନ୍ରେ। ସେମିତି ହେପାଟାଇଟିସ୍ Cର ବି ଗୋଟେ କମ୍ପ୍ଲିକେସନ୍ ହେଉଛି ସିରୋସିସ୍ ଅଫ୍ ଲିଭର। ସେମାନେ ଦୁଇଟା ଯାକ କ୍ରନିକ୍ ଷ୍ଟେଜ୍କୁ ପଳେଇବେ, ମାନେ ବହୁତ ଦିନ ଧରିକି ବଡିରେ ରହିକିରି ସେମାନେ ଲିଭରର ବିଭିନ୍ନ କ୍ଷତି ପହଞ୍ଚେଇକିରି ସିରୋସିସ୍, ଲିଭର କ୍ୟାନ୍ସର ବି ହେଇପାରେ। ଆଚ୍ଛା ସାର୍, ଏଇଠି ଆଉ ଗୋଟେ କଥା ମନକୁ ଆସୁଛେ, ଯେନ୍ ମାନେ ପ୍ରଫେସନାଲ ମାନେ ହେବିଚୁଏଟେଡ୍ ଡ୍ରଙ୍କର, ତ ସେମାନେ ଯଦି, ଗୋଟେ ସାଧାରଣ ଲୋକକେ ତାକେ ହେପାଟାଇଟିସ୍ ହେବା, ଆଉ ଗୋଟେ ପ୍ରଫେସନାଲ ଡ୍ରଙ୍କରକେ, ମଦ ପିଉଥା ବହୁତ ବଛର ବଛର ହେଲା, ତ ଇନ ଡିଫରେଣ୍ଟ କାଣା ଇତାର ପ୍ରଭାବ? ଦେଖନ୍ତୁ, ଯେ ମଦ ପିଉଥିବେ ସେ ମଦ ଯୋଗୁଁ ବି ଲିଭରର କ୍ଷତି ପହଞ୍ଚୁଛି। ଆଚ୍ଛା। ତେଣୁ ତା ସାଙ୍ଗରେ ଦୁଇଟା ମାନେ ଆକ୍ରମଣ ହେଲା ତାକୁ, ମଦ ତଥା ଏ ଭୂତାଣୁ। ତେଣୁ ତା ଭିତରେ ତାର ଅବସ୍ଥା ବେଶୀ ସଙ୍ଗୀନ ହେଇଯିବାର ଚାନ୍ସ ଅଛି। ଏଟା ଲିଭର ସିରୋସିସ୍‌କି କନଭର୍ଟ ଏଟା ହେଇଯିବା? ସେଟା ତ ଦୂରର କଥା, ମାନେ ସଙ୍ଗେ ସଙ୍ଗେ ବି ଯଦି ଜଣେ ମଦ ପିଇକି ତାର ଲିଭରର କିଛି ଅସୁବିଧା ଅଛି, ତାର ଉପରେ ଏଇ ଯୋଉ ଭୂତାଣୁ ଜନିତ ସଂକ୍ରମଣ ହେଲା, A, B, C ଯାହା ବି ହଉ, ତାହେଲେ ତାର ଚାନ୍ସ ବେଶୀ, କମ୍ପ୍ଲିକେସନ ହବାର ଚାନ୍ସଟା ବଢି ଯାଉଛି। ସାର୍, ଶେଷେ ପେସେଣ୍ଟ ମାନଙ୍କୁ ଆପଣ ଟିକେ ଆଡଭାଇସ୍ କରିବେ, ସେମାନେ ଏଇ ହେପାଟାଇଟିସ୍ କେନ୍ତା କରି ନାଇଁ ହେବା, ଯଦି ହେଲା କେନ୍ତା କରି ସେମାନେ ଡକ୍ଟରଙ୍କର କନସଲଟେସନ କରିବେ, ଆର୍ କେନ୍ତା କାଣା କାଣା ସବୁ ଆଡଭାଇସ୍ ଅଛେ ଡକ୍ଟରଙ୍କର, କେନ୍ତା କରି ମାନି କରି ଚଲବେ, ଟିକେ ଆଡଭାଇସ୍ କରୁନ୍ ସାର୍ ପେସେଣ୍ଟ ମାନଙ୍କୁ। ଯୋଉ ଉପାୟରେ ଆମ ଦେହକୁ ପ୍ରବେଶ କରୁଛି, ଆମ ଯେନ୍ତା କି ସଂକ୍ରମିତ ଖାଦ୍ୟ, ପାଣି ଏସବୁ, ସେଥିରୁ ଆମେ ଦୂରେଇ ରହିବା। ଯେମିତିକି ସଫାସୁତୁରା ପାଣି, ଠିକ୍ ଜାଗାରୁ ପାଣି, ଖାଦ୍ୟ ଗ୍ରହଣ କରିବା, ସେଟା ଗୋଟେ କଥା। ଆଉ ଗୋଟେ କଥା ହେଉଛି ଯେ ଆମେ ଯୋଉ ଇଞ୍ଜେକ୍ସନ ନେଉଛୁ, ସେଟା ଆମେ ଦେଖିବା ଯେମିତି ଡିସ୍ପୋଜେବଲ୍ ସିରିଞ୍ଜରେ ଦିଆହେଉଛି, ଜଣଙ୍କଠୁ ନେଇକି ଆଉ ଜଣଙ୍କୁ ସେ ସିରିଞ୍ଜ ଦିଆହେଉନି। ଏବେ ତ ପ୍ରାୟ ସେମିତି ହେଉନି, କାହିଁକିନା ଯେହେତୁ ସଚେତନତା ସମସ୍ତଙ୍କ ଭିତରେ କ୍ରିଏଟ୍ କରାହେଇଛି, ଯେମିତିକି ସବୁ ଡାକ୍ତର ଆଉ ସବୁ ସ୍ୱାସ୍ଥ୍ୟକର୍ମୀଙ୍କୁ ଯେ ଏଇଟା ସଂକ୍ରମିତ ହେଇପାରେ, ତେଣୁ ପ୍ରାୟତଃ ହେଉନି। କିନ୍ତୁ ନିଜେ ବି ସଚେତନ ହେବା କଥା, ଯେମିତିକି ଜଣଙ୍କ ଠାରେ ବ୍ୟବହାର କରିଥିବା ସିରିଞ୍ଜ ଆଉ ଜଣଙ୍କ ଠାରେ ୟୁଜ୍ ହେବନି, ସେଟା ଗୋଟେ ଦେଖିବାର କଥା। ଆଉ ବ୍ଲଡ୍ ଟେଷ୍ଟ ତ କରାହେଉଛି ସବୁ ବ୍ଲଡ୍ ବ୍ୟାଙ୍କରେ, ଆମର ସିଷ୍ଟମ୍ ଅଛି। ଯଦି ହେପାଟାଇଟିସ୍ B ସଂକ୍ରମଣ ଜଣା ପଡ଼ିଲେ ସେଟା ଟେଷ୍ଟ ହେଉଛି B, C ପାଇଁ, ସେଟା ଜଣା ପଡ଼ିଲେ ସେ ବ୍ଲଡ୍ ଅନ୍ୟମାନଙ୍କୁ ଦିଆ ହେଉନି। ସେଟା ଗୋଟେ ଗଲା, ସିଆଡ଼େ ଗଲା। ଆଉ ତାପରେ ତୃତୀୟ କଥା ହେଲା ଯୋଉ ସେକ୍ସୁଆଲ ଇଏ, ସେଥିରେ ଅସୁବିଧା ରହିଛି। ତେଣୁ ମାନେ ଛୁଆଟି ଜନ୍ମ ହେଲା ପରେ ତାକୁ ସାଙ୍ଗେ ସାଙ୍ଗେ ଭ୍ୟାକ୍ସିନ୍ ଆଉ ଆଣ୍ଟିବଡି ହେପାଟାଇଟିସ୍ B ବିପକ୍ଷରେ ଦେବା ପାଇଁ ପଡ଼ିବ। ହେପାଟାଇଟିସ୍ A ପାଇଁ ବି ଭ୍ୟାକ୍ସିନ୍ ଅଛି, କିନ୍ତୁ ସାଧାରଣ ଭାବେ ହେପାଟାଇଟିସ୍ Aଟା ଛୁଆମାନଙ୍କ ଷ୍ଟେଜରେ ହେଇଥାଏ। ବେଳେବେଳେ ଜଣ୍ଡିସ୍ ନ ହେଇକି ସଂକ୍ରମଣ ଥିଲେ ବି ଜଣ୍ଡିସ୍ ହୁଏ ନାହିଁ। ସେଟାକୁ ସବ୍ କ୍ଲିନିକାଲ ହେପାଟାଇଟିସ୍ ବୋଲି କୁହନ୍ତି। ସେ ତା ଦେହରେ କେତେବେଳେ ସଂକ୍ରମଣ ହେଇଥିବ, ଅଳ୍ପ ସାମାନ୍ୟ ଲକ୍ଷଣ ଥିବ, ଜଣା ପଡ଼ିନଥିବ, କିନ୍ତୁ ତା ଥରେ ଯଦି ହେପାଟାଇଟିସ୍ A କିମ୍ବା A ହେଇଗଲା, ତାହେଲେ ଆମ ଦେହରେ ଗୋଟେ ତାର ରୋଗ ପ୍ରତିରୋଧ ଶକ୍ତି ତିଆରି ହେଉଛି, ଫଳରେ ଆଉ ଥରେ ହେପାଟାଇଟିସ୍ A ହେବାର ସମ୍ଭାବନା କମ୍। Eରେ ବି ସେମିତିକା ଅଛି। କିନ୍ତୁ B ଆଉ Cରେ ସେମିତିକା, Bରେ ବି ଅଛି। Bରେ ବି ଯେଉଁମାନେ ରିକଭରି କରିଯାଉଛନ୍ତି, ତାଙ୍କର ଚାନ୍ସ ଅଛି ଯେ ତାଙ୍କ ଦେହରେ ପ୍ରତିରୋଧ ଶକ୍ତି ଆସିଗଲା। ଏଇ। ଓକେ, ଧନ୍ୟବାଦ ସାର୍। ଆପଣ ଶୁଣୁଥିଲେ ଅନୁଭବୀ ଅଭିଜ୍ଞ ଡାକ୍ତର ପ୍ରଫେସର ଡକ୍ଟର ପ୍ରଦୀପ କୁମାର ମହାନ୍ତି, ଯିଏକି ଭିମସାରର ଡିନ୍ ଅଛନ୍ ଆଜ୍ଞା, ମେଡିସିନ ବିଭାଗର ପ୍ରଫେସର। ମୁଁ ଆଶ କରମି ଡାକ୍ତର ଯେ ଆଜ୍ଞା ଯେନ୍ ଆଡଭାଇସ୍ ଦଉଥିଲେ, ଡାକ୍ତରଙ୍କର ଆଡଭାଇସ୍ ଆପଣମାନେ ମାନବେ। ବୁର୍ଲାନୁ କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।